ଗାଇସ୍, ସିଧା ଥିଏଟର ଭିତରକେ ପହଞ୍ଚି ଗଲିନ। ଆଉ ଯୋଉ ଭିତରକେ ଯିମା, କେନ୍ତା ଅଛି ଦେଖମା। Guys, good morning, welcome to my new vlog. ଆଶା କରୁଛେଁ ତମେମାନେ ସବୁ ଭଲ୍ ଥିବ, ବେସ୍ ଥିବ। ଗାଇସ୍, କହିଥିଲି ନା ବ୍ଲଗ୍ ବନାଏ ବୋଲିକିରି, ହେଥିଲାଗି ବୋଲି ଆଜି ସୁଟ୍ କରୁଛେଁ। ତ ଆକ୍ଚୁଆଲି ନା ଆଜି ଯାଉଛେଁ ମୁଇଁ Thor: Love and Thunder movie ଦେଖି। ମାର୍ଭଲର ମୁଭି ଏ ଆଉ ଥର୍ ବି ଏ, ହେଥିଲାଗି ବୋଲି ଯାଉଛେଁ, ନାଇଁ ତ ନାଇଁ ଏତେ କାଁ କରିକି ଏକ୍ଜାମ୍ ଅଛେ ପାଖେ, ହେଲା। ଆଉ ମୋର୍ 20 ଦିନ ଖଣ୍ଡେ ପରୀକ୍ଷା ରହେଲା, ତାର୍ ପରେ ଅଛେ ଏକ୍ଜାମ୍। ଦେନ୍ ହେଥିଲାଗି ବୋଲିକିରି ନାଇଁ ଯେ ଭାବୁଥିଲି, ବଟ୍ ମାର୍ଭଲ ମୁଭି ଏ, କଣ୍ଟ୍ରୋଲ କରି ନାଇଁ ହେଲା, ହେଥିଲାଗି ଯାଉଛେଁ। ତ ମୋର୍ ତ ଆକ୍ଚୁଆଲି ଦେଖ ଯିବାର ଥିଲା ଦିପହରେ, କାଁ କରିକି ଦିପହରେ ଯଦି 12-1 ବଜେ ହେଇଯାଇଥି, ତ ମୋର୍ ପଢ଼ାପଢ଼ି ବି ଡିଷ୍ଟର୍ବ ନାଇଁ ହେଇତା, କାଁ କରି ମୁଇଁ ଦିପହର ବେଲା ନାଇଁ ପଢ଼େଁ। ତ ହେଥିଲାଗି ବୋଲିକିରି ଆରାମସେ ଯାଇଥିତି ଭାବୁଥିଲି, ବଟ୍ କାଁ କରବ, 3Dରେ ସେ ଟାଇମ୍ରେ ଲାଗିଛେ, ଆଉ ମତେ 2Dରେ ଦେଖବାର୍ ଅଛେ, କାଁ କରିକି ଆମର୍ ଆଡ଼େ ଯେନ୍ ଇଣ୍ଡିଆର 3D system ଅଛେ, ଏତ୍କି କେଚଡ଼ା କି ନି ନା କହନ। ଗଲା ଥର ତ ଡକ୍ଟର ଷ୍ଟ୍ରେଞ୍ଜ ଉଲ୍ଟା ଉଲ୍ଟା କରିକି ଦେଖବାର୍କେ ପଡ଼ିଛେ ଆମକୁ ଚଷମାକେ। ତ ହେଥିର୍ଲାଗି ବୋଲିକି ନୋ ନୋ, 3Dରେ ଦେଖବାର୍ ନାଇଁ ନ ବାବୁ, 2Dରେ ଦେଖମା। ତ ହେଥିର୍ଲାଗି ବୋଲି 10 ବଜେ ଶୋ ଅଛେ। ତ ଏବେ ମୁଇଁ ଇଟା ବାହାରି ବୁରା ସାଇଲିନ ବୋଲେ ଜଷ୍ଟ ବିସ୍କୁଟ୍ ବୁସ୍କୁଟ୍ ଟିକେ ଖାଇଛେଁ, ରାତେ ରୁଟି ରୁଟା ଖାଇମି, ଆଉ ବାହାରି ପଡ଼ମି। 9:30 ସମଥିଙ୍ଗ ହେଲାନ। ଆଉ ଯାଇକି ଦେଖମା, ଟିକେଟ୍ କାଟମା। ମୁଇଁ ଆଗରୁ ନା କାଟି, କାଁ କରିକି ପାଖରଟା ତ କେତେ ଫେର୍ ଟିକେଟ୍ କାଟବ ବୁକ୍ ମାଇ ଶୋରେ ଏକ୍ସଟ୍ରା 40 ଟଙ୍କା ଦେଇକିରି। ତ ହେଥିର୍ଲାଗି ବୋଲି ହେନୁ ଯାଇକିରି କାଟିନେମା, ଦେଖି ନେଇଛେଁ ଖାଲି ଅଛେ ସିଟ୍ ଗୁଡ଼ା ଦୁ। ଗାଇସ୍, ଆଜି ବୁଲି ଯିବାର ବଢ଼ିଆ ପାଗ୍ କରିଛେ, କାଁ କରି ବେଶୀ ଖରା ନାଇଁ ହେବାର୍ କି ବେଶୀ ବାଦଲ ବି ନାଇଁ କରି। ବାଦଲ କଲେ ଜହ ଭଲ୍ ଲାଗିଥିତା, ବଟ୍ କାଁ କରବ, ଖରା ଟିକେ ଟିକେ କରୁଛେ, ଚଲବା। ସୋ ବର୍ଷା ନା ହଉ ଖାଲି, ନା ତ ସୋ ଭିଜମି। ସୋ ଗାଇସ୍, ଫିଲହାଲ ଏଇଟା ମୁଇଁ ବାହାରି ପଡ଼ଲିନ, ଆଉ ଖରା ଟିକେ ଟିକେ ହଉଛେ, ବାଦଲ ଘାଏ ଘାଏ କରି ନଉଛେ। ଇହାଦେ ବହୁତ ବେଶ ଖରା ହଉଥିଲା, ଫେର୍ ଇହାଦେ ବାଦଲ କରିଦେଇଛେ ଟିକେ ତାଲ। ଆଉ ଭିଉ ଦେଖି ପାରୁଥିବ କେନ୍ତା ମସ୍ତ ହେଇଛେ, ବାଦଲ ବାଦଲ ପୁରା ହେଇଛେ, ଆଉ ଭଲ୍ ଲାଗୁଛେ। ଆଉ ଯୋଉ ମୁଭି ଦେଖମା କେନ୍ତା ଅଛେ ଯେ, ଆଉ ଜୟ ମା ପର୍ରାପାଟି। ଆକ୍ଚୁଆଲି ଗାଇସ୍, ମତେ ମୋର୍ ଫ୍ୟୁଲ୍ ନାଇନ ଗାଡ଼ିଥି, ତେଲ୍ ଭର୍ତିବାର ଥିଲା, ବାକି ରିଲାଏନ୍ସରେ ଭରୁଥିଲି ଆଗରୁ, ହେଲା। ବାକି ରିଲାଏନ୍ସ କିନି 7 ଟଙ୍କା ଏକ୍ସଟ୍ରା ନଉଛେ ବାକି ନୁ, ହେଥିଲାଗି ବୋଲି ନା ଭରେଇ, ଆର୍ ଆଗାଡ଼ିକେ ଯାଇକିରି ଭରମା। ବାକି 7-7 ଟଙ୍କା କରି ଏକ୍ସଟ୍ରା ଦେଇଛେ ମା ବାବୁ। ସୋ କେନୁ ସେ ତେଲ୍ ଆନୁଛେ କି, ବାକି 7 ଟଙ୍କା ଏକ୍ସଟ୍ରା ନଉଛେ। ସେଥିର୍ଲାଗି ବୋଲିକିରି ଆମେ ଅଲଗା ନୁ ଭରମା ବାବୁ। ଗାଇସ୍, ଫିଲହାଲ ମୁଇଁ ତ ଥିଏଟର ପହଞ୍ଚି ଗଲିନ, ତେଲ୍ ବାଟେ ନା ଭର୍ତିଲିନ, କାଁ କରିକି ଟାଇମ୍ ନାଇଁ थे, କାଁ କରି ଟିକେଟ୍ ସୋଲ୍ଡ ହେଇଯିବା ବୋଲିକିରି, କାଁ କରି ମୁଇଁ ତ ଆଗରୁ ବୁକ୍ ନା କରି ଯାଇଥିଲି ବୋଲି ପଲେଇ ଆଇଲି। ଟିକେଟ୍ ବି ମିଲିଗଲା ମତେ। ଆଉ ଇହାଦେ ଏଟା ଗାଡ଼ି ପାର୍କ କରୁଛେଁ, ଆଉ ଯାଇକି ଦେଖମା ମୁଭି କେନ୍ତା ଅଛେ ଯେ। ଆଉ 10:15କେ ଷ୍ଟାର୍ଟ ହେବା, 10 ଉପରେ ହେଲାନ, ତ ଯ ଦେଖମା କେନ୍ତା ରହୁଛେ ଯେ। ବାକି ପାଗ୍ ବଢ଼ିଆ କରିଛେ, ବାଦଲ ବାଦଲ କରୁଛେ, ଭଲ୍ ଲାଗୁଛେ ବାହାରେ। ଗାଇସ୍, ଏଟା ତ ୱେଟ୍ କରିଛେଁ, ଆଉ ଆଜି ମର୍ଣ୍ଣିଂ ଶୋ ବୋଲିକିରି ଭିଡ଼ ନାଇନ, କାଁ କରିକି 10 ବଜେ ଆଡ଼ିକେ ଦେଖି ବାହାରବା, ହେଲା। ଯେ ଜହ ଡାଇ ହାର୍ଡ ଫ୍ୟାନ୍ ଆମର ବେଲ୍ଟେ ସେମାନେ ହିଁ ଆଇଛନ୍ ଖାଲି, ବାକି ଜହ ଲୋକ୍ ନା ଆସି। ବାକି 12 ବଜେଟା, 1 ବଜେଟା, 3 ବଜେଟା ପୁରା ପେକ୍ ଅଛେ। ଆଉ ନା ମିଳିଥିଲା ଟିକେଟ୍, ହେଥିଲାଗି ବୋଲି 10 ବଜେ ହିଁ ଆବାର୍। ତ ଏତେ ଭିଡ଼ ହେ ବୋଲି ମୁଇଁ ନା ଭାବିଥିଲି ବାବୁ, ଏତ୍କି ବନି ଭିଡ଼ ହେଇଗଲେ ଆଜକା ମର୍ଣ୍ଣିଂ ଶୋରେ ବି। ବେଲେ କ୍ରେଜ୍ ଅଛେ ମୁଭିର ବହୁତ, ଯାହା କହ, ବନି କ୍ରେଜ୍ ଅଛେ ମୁଭିର। ଆଉ ବହୁତ ମଜା ଲାଗ୍ବା ଯାହା ଲାଗୁଛେ। ଦେଖୁନ୍ କେନ୍ତା ହେଲେ ଝାଡ଼ବେ ଭିତରକେ ଯେ ଅଟକିଛେ। ସେ ଗାଇସ୍, ସିଧା ଥିଏଟର ଭିତରକେ ପହଞ୍ଚି ଗଲିନ। ଆଉ ଯୋଉ ଭିତରକେ ଯିମା, କେନ୍ତା ଅଛି ଦେଖମା। ଟ୍ରେଲର ଷ୍ଟାର୍ଟ ବି ହେଇଗଲାନ। ट्राई क्यों नहीं करते? ଆମରଟା ଅଛି ଲାଷ୍ଟରେ ପୁରା। I ନାଇଁ। ତ ବେସିକଲି ଗାଇସ୍, ମୁଇଁ ଇଟା ମୁଭି ଫୁଭି ଦେଖି ସାରିନ, ଘରକେ ଯାଉଛେଁ। ଆଉ ମୁଭି କେନ୍ତା ଲାଗଲା ଘରକେ ପହଞ୍ଚିକରି ବତାମି। ତ ଏବେ ଆମର୍ ଘର ପାଖକେ ହେଇଗଲି, ଇଟା ପର ପାଖ କରି। ଫିଲହାଲ ଗାଇସ୍, ଇହାଦେ ଏଟା ପହଞ୍ଚିଲି, ଆଉ ଇହାଦେ ଯିମି ଗାଧି ଗୁଧା ପାଲ୍ଟି ପୁଲ୍ଟା କରି, ବହୁତ ଗରମ ଲାଗୁଛେ। କାଁ କରି ଅଧା ଖରା ହଉଛେ, ଅଧା ବାଦଲ ହଉଛେ, ଘାଏ ଘାଏ ତ ବାଦଲ ହଉଛେ, ବାକି ଯେନ୍ ଟାଇମ୍ରେ ଖରା ହଉଛେ ବହୁତ ଗରମ ଲାଗୁଛେ। ଆଉ ମୁଭି ଦେଖି ଯିବାରଟା ଏତେ ୱର୍ଥ ଇଟ୍ ନାଇଁ ହେଲା। ଯେତେ ଏକ୍ସପେକ୍ଟେସନ୍ ରଖିଥିଲି ମୁଇଁ ମୁଭି ନୁ, ହେତ୍କି ତ ଡେଲିଭର ନା କରି ପାରଲା ମୁଭି। ହେନ୍ତି ଥିଲା ହି। ଯେତେବେଲେ ଡିସ୍ନି ପ୍ଲସ୍ରେ ଆଇଥିଲା ଦେଖିଥିଲେ ପଟେ ହେଇଥିତା, ବଟ୍ ଆଜିର ଟାଇମ୍ ୱେଷ୍ଟ ହେଇଗଲା ମୋର୍। ହେତ୍କି ୱର୍ଥ ଇଟ୍ ନୁହେଁ। ତମେ ଯଦି ଯିବାର୍ ଲାଗି ଚାହୁଁଛ ବେଲେ ଯାଇପାର, ଭଲ୍ ଲାଗ୍ବା ବେଲେ ତମକୁ। ତ ମତେ ତ ଏତେ ଖାସ୍ ନାଇଁ ଲାଗଲା, ଏବେ ଷ୍ଟୋରି ଅଛେ। ସୋ ତାନୁ ତ ଷ୍ଟ୍ରେଞ୍ଜର ଥିଙ୍ଗ ଭଲ୍ ଥିଲା, ଗୁଟେ ଏପିସୋଡ୍ ମାନେ ତ ଷ୍ଟ୍ରେଞ୍ଜର ଥିଙ୍ଗର ଜହ ଭଲ୍ ଲାଗୁଥିଲା। ସୋ ଏବେ ଯାଉଁ ଗଧା ବଧା କର୍ମା, ଖାନା ପିନା କର୍ମା, କାଣା ବନେଇଛେ ଦେଖମା। ସେଟା ମୁଇଁ ଗାଧି ପାଧି ସାରିଲିନ, ଏବେ କର୍ମା ଲଞ୍ଚ। କାଣା କାଣା ବନେଇଛନ୍ ଦେଖୁ। ବାହାରେ ଖାଇକି ଆଇମି ଭାବୁଥିଲି ଫେର୍ ସେ, ଏବେ ତ ସେ ବହୁତ ଲାଗି ଯାଇଥିଲୁ ପରଦିନ ଆଡ଼େ, ଫେର୍ କେତେ ବାହାରେ ଖାଇବା ବୋଲି। କାଣା କାଣା ବନେଇଛ? ଏଇନେ ବସ ତ। ନାଇଁ, ନାଇଁ, ମୁଇଁ ଏଇନେ ବସମି। ଆଜି ବନେଇଛେ ଭାତ, ଡାଲି, ଭଜା ଆଉ ଛତି ତରକାରୀ, ଏତ୍କି ହିଁ ବନେଇଛେ। ଆଜ୍ ୟୁଜୁଆଲ୍ ସମକର୍ ନୁ ପହଲା ମୁଇଁ ଖାଇନେଲି, ଏମାନେ ଖାଉଛନ୍ ତ। ଏମାନେ ଫେର୍ ଆମିଲ୍ ଖାଉଛନ୍, ଶାଗ୍ ଖାଉଛନ୍। କେନ୍ ଶାଗ୍? ମୁନଗା ଶାଗ୍ ଛାଡ଼ ଛାଡ଼ ନାଇଁ ଭଲ୍ ଲାଗେ ମତେ। ଆମିଲ୍, ଶାଗ, ଛତି, ଭଜା, ଡାଲି, ଭାତ। ଆଜି 20ଟା ତୁନ୍ ହେଇଛେ। ବଢ଼ିଆ, ବଢ଼ିଆ। ଏବେ ଟାଇମ୍ ହେଇଛେ କେତେ, 5 ସମଥିଙ୍ଗ ହେଇଛେ, ଆଉ ମୁଇଁ ପଢ଼ବା ଷ୍ଟାର୍ଟ କରିଦେଲି, ଖାଇଲାନ, ଏନ୍ତା 4:30 ସମଥିଙ୍ଗ ହେଲାନ। ଆକ୍ଚୁଆଲି ନା, ମୁଇଁ ପହଲା ତ 2-2:30 ବଜେ, ଏନ୍ତା 1:30-2 ବାଜିଗଲା ଖାଇବାରଟା। ଖାଇ ସାରିଲି କି ମୋବାଇଲ୍ ଫୋବାଇଲ୍ ଚଲେଇଲି, ଝୁମରା ଲାଗୁଥି, ଏନ୍ତା 3 ବଜେ ଆଡ଼େ ଶୋଇ ପଡ଼ଲି, ଏନ୍ତା 4:30 ବଜେ ଆଡ଼େ ଉଠିଛେ, ଏଟା ଟିକେ କାଣା ଟିକେ ଖାଇକିରି, ବିସ୍କୁଟ୍ ଟିକେ ଖାଇକିରି ଏଟା ପଢ଼ାପଢ଼ି ଷ୍ଟାର୍ଟ କରିନ। ଆଜି ତ ଖାଲି ପଢ଼ମି ଆଉ କାଁ କରମି? ଆଜି ତ ମୁଭି ଦେଖି ପଲେଇ ଗଲି ବୋଲେ ମୋର୍ ବହୁତ ଟାଇମ୍ ୱେଷ୍ଟ ହେଇଛେ। ତ ସେଟା ମେକଅପ୍ କରବାକେ ଟ୍ରାଏ କର୍ମା ଆଜିକା ଦିନ ଭିତରେ, କେତେବେଲେ ପଢ଼ି ପାରୁଛୁ ଦେଖୁ। ବେସିକାଲି ଗାଇସ୍, ରାହାତ ଏଇଟା ଆମେ ବହୁତ ଯାଉଛୁ ଇଭିନିଂ ୱାକ୍‌ରେ। ଆଜ୍ ମତେ ସାଙ୍ଗ ମାକେ ଭଲ୍ ନାଇଁ ଲାଗବାର୍, ଗୋଡ଼ ଚୁଚି ବେଲା ତ, ଏଇ ମା ସାଙ୍ଗେ ଯାଏସନ୍ ନା ତ, ମା ଯାଇ ନା ପାରେ ବୋଲିକିରି ଆଜ୍ ମତେ ଏଇଟା ସାଙ୍ଗ କହିଛନ୍। ଆଉ ମୁଇଁ ପଢ଼ୁଥିଲି ବୋଲେ ମତେ ଫେର୍ ବି ଜବରଦସ୍ତି କଲେ, ଚାଲ ଚାଲ ଯିମା ବୋଇଲେ। ଆଉ ଘର ଲୋକ ବି ବର୍ଗି ନେଇଛନ୍ ଚାର୍ ପାଞ୍ଚଟା କାମ, କାଣା କାଣା ଘିନିକିରି ଆନବ ବୋଲିକିରି, ବିସ୍କୁଟ୍ ଆଉ କାଣା କାଣା। ତ ଯାଉଛୁ ରାହାତେ ଇଭିନିଂ ୱାକ୍‌ରେ ଆଉ କାଣା କାଣା ଧରିକିରି ଆମୁ। ଯାହା କହୁ, ବର୍ଷା ମାସେ ସବୁ ଗ୍ରୀନ୍ ଗ୍ରୀନ୍ ଦିଶୁଥିସି, ପୁରା ସବୁ ଗ୍ରୀନ୍ ଗ୍ରୀନ୍, ଭଲ୍ ଲାଗ୍ସି ହେଲା। ଗୁଟେ ଅଲଗା ଟାଇପ୍‌ର ଗ୍ରୀନ୍ ଟିକେ, ଟିଣ୍ଟ ଟିକେ ଅଲଗା ରହିସି। ଖରା ମାସେ ଟିକେ ସେନ୍ତା ରହିଯାଏସି ଧୁଏଲ୍ ପଡ଼ି ପଡ଼ି। ବର୍ଷା ବର୍ଷି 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 ପୁରା ମସ୍ତ ପାଗ କରିଦେସି। ଆଉ ସକାଳୁ ତ କେନ୍ତା ମସ୍ତ ବାଦଲ ଥିଲା, ବଟ୍ ରାହାତେ ତ ନାଇଁ ନ। ଚାଲ୍ ଗାଇସ୍, ଆମେ ଏଟା ଯାଉଛୁ, NH ଉପରେ ଚାଲୁଛୁ ହେଲା। ଟିକେ ବୋଉକେ କହିଲି ମୁଇଁ ଆର ସାଇଡ୍‌ରେ ଯାଉଁ, ଭଲ୍ ଲାଗ୍ବା ବୋଇଲି ଯେ, ନାଇଁ ବୋଇଲେ ଇ ସାଇଡ୍ ଯିମା ବୋଇଲେ, ଇ ସାଇଡ୍ ଯାଏସନ୍ ସେ। ମୁଇଁ ଯାଉଥିଲି ବୋଇଲେ ଅଲଗା ସାଇଡ୍ ଯାଉଥିଲି, ବାକି ସେ ଇ ସାଇଡ୍ ବୋଲଛନ୍। କାଁ କରି ମତେ ଡର ଲାଗ୍ସି କହ ତ, ପଛଆଡ଼ୁ ଆସିକି କିଏ ନା ପିଟି ନଉନ। ଆମେ ତ ଜାଣି ନା ପାରୁ କି ଆଉଛି ନା ଆଉଛି ନା ଯିବା ହେଲା, କେତେ ଉଲ୍ଟୁଥିବ ଆଉଛି ଆଉଛି ବୋଲିକିରି। ହେଥିଲାଗି ଆର ସାଇଡ୍, ବାକି ଗଲା ବେଲେ ଠିକ୍ ହେଇଯିବା। ହେଥିଲାଗି ମୁଇଁ ଉଲ୍ଟା ଆଡ଼ୁ ଯାଏସି ଆଉ ଉଲ୍ଟା ଆଡ଼ୁ ହିଁ ଆଏସି। କାଁ କରି କିଏ ଆଗୁଥିବା ବେଲେ ଇଆଡ଼କେ ଯଦି କାଟି ନେଲା ବେଲେ ଡେଗି ନେବ ଭଙ୍ଗ କରି ନାଇଁ, ଇଆଡ଼ୁ କିଏ ଜାନୁଛେ ପିଟିକିରି ଉଡ଼ି ନେଲେ। ରାସ୍ତା କେତେ କ୍ରସ୍ କରବ? ବାକି ପାଗ ମସ୍ତ ଅଛି, ବଢ଼ିଆ ୱେଦର କହିଛି। ତ ଗାଇସ୍, ଫିଲହାଲ ଏଇଟା ଆମେ ଘରକେ ଆସି ବସିଲୁନ, ଆଉ ବିସ୍କୁଟଟା ଖାଲି ଆନଲେ, ବାକିଟା ବାପା ଆସିକି ନେଇଗଲେ। ଫୋନ୍ କରିଦେଇଥିଲେ କି ନା ଆନବ ବୋଲିକିରି। ହେଲେ ଏଇଟା ରାହାତେ ଘରକେ ଯାଉଛୁ, ଆଉ ଗୁପଚୁପ୍ ଖାଇମୁ ଯାହା ଲାଗୁଛେ, ଗୁପଚୁପ୍ ନେଇକି ଯାଇଛନ୍ ହେଲା, ଆଉ ଗୁପଚୁପ୍ ଖାଇମୁ, ଦେନ୍ ତାପରେ ପଢ଼ି ବସମା, କାଁ କରବେ? ଇମାନେ ରାନ୍ଧି ବସବେ, କାଁ କରବେ? ଏଟାକର କାମ କାଣା ଆଉ? ରାନ୍ଧ ଖ ଶୁଅ କଲା, ରାନ୍ଧ ଖ ଶୁଅ, ରାନ୍ଧ ଖ ଶୁଅ। ଆଉ ବଢ଼ିଆ ସନ୍ଧ୍ୟା ବି ହେଇଗଲାନ। ପାଖାପାଖି କେତେ ହେଇଯାଇଥିବା ଟାଇମ୍? 7 ପାଖକେ ହେଇଯାଇଥିବା, 7 ପାଖକେ ହେଇଯାଇଥିବା। ଆଉ ଖରା ମାସେ ନା ଜଲ୍ଦି ବେଲ୍ ନାଇଁ ଢଲବାର୍, ଯାହା ହେଲେ ବି ବନେ ଲାଇଟ୍ ରହୁଛେ। ଶୀତ ମାସରେ ଇଟା 5:30 ହେଲା ମତେ ଲାଗୁଛେ। ଆମର ଘର ଲୋକ ଏନୁ ବସିଛନ୍ ଆଉ ଦାଦା ଘରର ଏସି ଖରାପ ହେଇଛେ ବୋଲିକରି ମାନେ ଆଇଛନ୍ ଆଉ ସଜା ଚାଲିଛେ। ଗଲା, ବନ୍ଦ ହେଇଗଲା କିରେ? ଯୋଗୁ ମାର। ହିଆଡ଼ୁ ପ୍ରେସର ମାରୁଛନ୍। ଇମାନଙ୍କର ଏସି ନୁ ପାଏନ୍ ଥିପୁଛେ ବଢ଼ିଆ ସେ। ନି ହୋ। କେତେ ଲିଟର ଛିନଲନ ପାଏନ୍? ଯେନ୍ ମାନେ ଜାଣା କରବାର କଥା କରୁନ୍ ବାବୁ, ମୁଇଁ ଏଥର ପଢ଼ବାରଟା ପଢ଼ି ଯାଏସି ବାବୁ। ପଢ଼ି ବସିଥିଲି, ଅଧା ପଢ଼ିଥିଲି, ଆଉ ବୋଉ ଡାକିକିରି ଆନି ଆଇଲେ, ତ ମୁଇଁ ଇହାଦେ ଫେର୍ ପଢ଼ି ବସମି ବାବୁ। ଯେ ଜାଣା କରୁଛେ କରୁଥନ୍, ମୋର୍ ଏସି ମସ୍ତ ଚଲୁଛେ, ମୁଇଁ ମସ୍ତ ପଢ଼ି ବସସି। ଗାଇସ୍, ଖାଇ ଖୁଆ ସାରିନ, ଏବେ କରମି ମୁଇଁ ଡିନର ଏଣ୍ଡ ଦେନ୍ ତାପରେ ଭିଡ଼ିଓ ଏଡିଟ୍ କରମି, ଆଜିର ବ୍ଲଗ୍ ଯେନ୍ ଅଛେ। ଦେନ୍ ତାପରେ ଶୋଇ ଶୁଆ ପଡ଼ମା। କାଲିକା ଫେର୍ ତିନିଟା ଦିନ ପଢ଼ାପଢ଼ି କରିକି ବତାମା। ଆଜି ତ ମୁଭି ଦେଖିକିରି ଟିକେ ଲସ୍ ହେଇଗଲା ପାଠର, ବଟ୍ କିଛି ନାଇଁ, ଚଲବା, ଦେଖମା ଆଗକେ କେନ୍ତା ରହୁଛେ ଯେ। ସୋ ବେସିକାଲି କଥାଟା ଏଇଟା ହେଇଛେ, 2-3 ଦିନେ କି 4 ଦିନେ, 5 ଦିନେ କି ହପ୍ତାକ ଥରେ ଗୋଟେ ଭିଡ଼ିଓ ପୋଷ୍ଟ କରବା ଟ୍ରାଏ କରମା, ହେଲା। କନସିଷ୍ଟେନ୍ସି ମେଣ୍ଟେନ୍ କରବା ଟ୍ରାଏ କରମା। ସୋ ଆଗରୁ ତ ବହୁତ ଥର କହିଛେ କରମି ବୋଲିକି, ନା ହଉତେ, ବଟ୍ ଏଥର ସିଓର ଟ୍ରାଏ କରମା, ହେଲା। ଏକ୍ଜାମ୍ ଅଛି ମୋର ଆଉ 21 ଦିନ ପରେ। ସୋ ଫିର୍ ବି ଦେଖମା, ଯେନ୍ଥି ହେଲେ ବି ଭିଡ଼ିଓ ଟିକେ ବନାମା, ହେଲା। ସୋ ଏନ୍ତା ସୋ ଘରେ ଥାଇକିରି ବି ଏନ୍ତା ବନେଇଦେମି ଏନ୍ତା କିଛି ନା କିଛି। ସୋ ଠିକ୍ ଅଛି ଗାଇସ୍, ଆଶା କରୁଛେଁ ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗିଛି ବୋଲେ ପ୍ଲିଜ୍ ଲାଇକ୍ କରିଦେବ, ଚ୍ୟାନେଲ୍ ନୂଆ ଅଛି ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରିବେ, ସାଇଡ଼୍ରେ ବେଲ୍ ଆଇକନ୍ ଅଛି ତାକେ ବି ଅନ୍ କରିଦେବ, ସେଥିରେ ଭିଡ଼ିଓ ମୁଇଁ ପୋଷ୍ଟ କରମି ଆପଣଙ୍କୁ ନୋଟିଫିକେସନ୍ ମିଳିଯିବ। Bye guys, take care, see you in the next vlog.